ଜୁହାର, ନମସ୍କାର, ଜୟ ମା ସମଲେଇ। ସବୁ ମୋର୍ ୟୁଟ୍ୟୁବ୍ର ଭାଇ ବହେନ୍ ମାନଙ୍କୁ, ମୁଇଁ ସଙ୍ଗୀତା ଫେର୍ ଥରେ ଆଉ ଗୁଟେ ନୂଆ ଭିଡିଓ ନେଇକି ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଚାଲୁନ୍ ଯିମା, ଆଜି ଇ ଭିଡିଓରେ ଦେଖମା, ବହୁତ ବଢ଼ିଆ ନୂଆ ନୂଆ କଲେକ୍ସନ୍ର ସମ୍ବଲପୁରୀ ଶାଢ଼ୀ ମାନେ ଆସିଛେ, ପୁରା ଧମାକାଦାର ସମ୍ବଲପୁରୀ ଶାଢ଼ୀ, ପୁରା ଅଫର୍ ପ୍ରାଇସ୍ ମାନେ ଅଛେ। ଚାଲୁନ୍ ଯିମା ଦେଖମା ଆଜିର ଇ ଭିଡିଓଟା। ତ ଚାଲୁନ୍ ଯିମା, ଷ୍ଟାର୍ଟ କର୍ମା। ଏଇଟା ଦେଖୁନ୍, ପୁରା ଫୁଲ୍ ବଡି ସପ୍ଟା ଡିଜାଇନ୍ ଆସ୍ବା। ରେଡ୍ କଲର୍, ବ୍ଲୁ କଲର୍ ଆଉ ହ୍ୱାଇଟ୍ କଲର୍ କମ୍ବିନେସନ୍ ଉପରେ ଡବଲ୍ ସପ୍ଟା ଉପରେ ଆଏବା, ଡବଲ୍ ବର୍ଡର ଉପରେ ଆଏବା। ଦେଖୁନ୍ କେତେ ବଢ଼ିଆ କଲେକ୍ସନ୍ଟେ, ପୁରା ବହୁତ ସୁନ୍ଦର କଲେକ୍ସନ୍ଟେ। ଦେଖୁନ୍, ପୁରା ସୁନ୍ଦର ଲାଗୁଛେ। ଏଇଟା ଦେଖୁନ୍, ରାମା ଗ୍ରୀନ୍ କଲର୍ ଉପରେ ବ୍ଲୁ କଲର୍ କମ୍ବିନେସନ୍ ଉପରେ ଆଏବା ହାତୀ ଡିଜାଇନ୍, ଡିଜାଇନର ସପ୍ଟା ଡିଜାଇନ୍, ମିଲନ ସପ୍ଟା। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଇ କଲେକ୍ସନ୍ଟା ବି ବହୁତ ୟୁନିକ୍ କଲେକ୍ସନ୍ଟେ। ଦେଖୁନ୍ କେତେ ସୁନ୍ଦର ବଢ଼ିଆ ସମ୍ବଲପୁରୀ ଶାଢ଼ୀଟେ। ପୁରା ବଡି ସାରା ଦେଖୁନ୍ କେନ୍ତା ବଢ଼ିଆ ବ୍ଲାଉଜ୍ ପିସ୍ ୱାର୍କ ବି ଆପଣମାନେ ଏଥିରେ ପାଇଯିବେ। ଦେଖୁନ୍, ଏଇଟା ଗୁଟେ ବି ରାମା ଗ୍ରୀନ୍ କଲର୍ ଉପରେ ଆସ୍ବା ଆଉ ପୁରା ମେରୁନ୍ କଲର୍ ଉପରେ ଆଏବା। ଦେଖୁନ୍, ପୁରା ସପ୍ଟା ଡିଜାଇନ୍, ପୁରା ଚାରଟା ଲାଇନିଂ କାମ ହେଇଛେ, ପୁରା ମିଲନ ସପ୍ଟା। ଦେଖୁନ୍, ଡିଜାଇନର ସପ୍ଟା, ବହୁତ ସୁନ୍ଦର କଲେକ୍ସନ୍ଟେ। ଇତାର ଆଁଚଲଟା ଦେଖୁନ୍, କେତେ ବଢ଼ିଆ କଲେକ୍ସନ୍ ଯେ, କେତେ ନୂଆ କଲେକ୍ସନ୍ଟେ ଏଇଟା ବି ଆସିଛେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଇ କଲେକ୍ସନ୍ଟା ବି ଡବଲ୍ ବର୍ଡର ଉପରେ ଆସ୍ବା। ଏଇଟା ବି ଦେଖୁନ୍, ରେଡ୍ କଲର୍ ଆଉ ପୁରାପୁରି ମେରୁନ୍ କଲର୍, କଫି କଲର୍ ଟାଇପ୍ର, ବ୍ଲାକ୍ କଲର୍ ମିକ୍ସ ଅଛେ ସବୁ। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ପୁରା ସିକ୍ସ ବର୍ଡର ଉପରେ ଆଏବା, ମିଲନ ସପ୍ଟା ଉପରେ ଆଏବା। ଦେଖୁନ୍, ଏଥିରେ ଆପଣମାନେ ଫୁଲ୍ ବର୍ଡର ପାଇଯିବେ। ଦେଖୁନ୍ କେତେ ବଢ଼ିଆ କଲେକ୍ସନ୍ଟେ। ଏଇଟା ତ ଦେଖୁନ୍, ପୁରା ଡିଜାଇନର ସପ୍ଟା ଉପରେ ଆଏବା, ପୁରା ସିକ୍ସ ବର୍ଡର ଉପରେ। ଦେଖୁନ୍ କେତେ ବଢ଼ିଆ କାମ ହେଇଛେ, ପୁରା ବିଚିତ୍ରାପୁରୀ ସମ୍ବଲପୁରୀ ଶାଢ଼ୀ ଟାଇପ୍ର ଡିଜାଇନର ହେଇଛେ। ବାକି ବହୁତ ସୁନ୍ଦର କଲେକ୍ସନ୍ଟେ ସପ୍ଟା ଡିଜାଇନ୍ ଉପରେ ଆସ୍ବା। ଦେଖୁନ୍, ତାର କଲର୍ କମ୍ବିନେସନ୍ଟା ବି ବହୁତ ସୁନ୍ଦର କଲେକ୍ସନ୍ଟେ। ଦେଖୁନ୍, ଏଇଟା ଗୁଟେ ଦେଖୁନ୍, ପିଙ୍କ କଲର୍ ଆଉ ବ୍ଲୁ କଲର୍ କମ୍ବିନେସନ୍ ଉପରେ ସିକ୍ସ ବର୍ଡର ଉପରେ ଆଏବା ଇ ସମ୍ବଲପୁରୀ ଶାଢ଼ୀଟା ବି। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଇ କଲେକ୍ସନ୍ଟା ବି। ଆଉ ପୁରା ଲାଇଟ୍ ପିଙ୍କ ଉପରେ ଆସ୍ବା ଆଉ ବ୍ଲୁ କଲର୍ କମ୍ବିନେସନ୍ ଉପରେ ଆଏବା କଲର୍ କମ୍ବିନେସନ୍। ଦେଖୁନ୍, ଏଇଟା ଗୁଟେ ଦେଖୁନ୍, ରାମା ଗ୍ରୀନ୍ କଲର୍ ଆଉ ମେରୁନ୍ କଲର୍ ଉପରେ ଆସ୍ବା। ଇ ସମ୍ବଲପୁରୀ ଶାଢ଼ୀଟା ବି ପୁରା ସିକ୍ସ ବର୍ଡର ଉପରେ ଆଏବା। ଦେଖୁନ୍, ପୁରା ରାମା ଗ୍ରୀନ୍, କେତେ ବଢ଼ିଆ କଲେକ୍ସନ୍ଟେ। ଦେଖୁନ୍, ପୁରା ନୂଆ ନୂଆ କଲେକ୍ସନ୍ ଦେଖୁନ୍। ଆଉ ଯେନ୍ ମାନେ ବି ଶାଢ଼ୀ ଅର୍ଡର କରବାର୍କେ ଚାହେଁବେ, ମୁଇଁ ମୋର୍ ହ୍ୱାଟ୍ସଅପ୍ ନମ୍ବର, କଣ୍ଟାକ୍ଟ ନମ୍ବର, ଦୁହି ନମ୍ବର ଶୋ କରିଦେଇଛେ। ସେଥିରେ ଆପଣମାନେ ସ୍କ୍ରିନସଟ୍ ଦେଇକି ଶାଢ଼ୀ ବୁକ୍ କରିପାରବେ। ଆଉ ଆପଣମାନେ ଚାହିଁଲେ ବସ୍ର ସୁବିଧା ବି ଅଛେ, ବସ୍ରେ ବି ଶାଢ଼ୀ ମଗେଇ ପାରବେ। ଆଉ ମୋର୍ ଭିଡିଓଟା ଯଦି ଆପଣମାନଙ୍କୁ ପସନ୍ଦ ଲାଗୁଛେ, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ଟେ ଜରୁର କରିବେ। ଦେଖୁନ୍ କେତେ ବଢ଼ିଆ ବଢ଼ିଆ କଲେକ୍ସନ୍। ଏଇଟା ଗୁଟେ ଦେଖୁନ୍, ଗ୍ରୀନ୍ କଲର୍ ଆଉ ପିଙ୍କ କଲର୍ ଉପରେ ଆଏବା ଇ ସମ୍ବଲପୁରୀ ଶାଢ଼ୀଟା। ଡବଲ୍ ମିଲନ ଉପରେ, ଡବଲ୍ ସପ୍ଟା ଉପରେ ଆଏବା ଇ ସମ୍ବଲପୁରୀ ଶାଢ଼ୀଟା। ମୟୂର ଆଁଚଲ୍ ପାଇଯିବେ ଆପଣମାନେ ଏଥିରେ। ଦେଖୁନ୍ କେତେ ବଢ଼ିଆ କଲେକ୍ସନ୍ଟେ। ଏଇଟା ଗୁଟେ ରାମା ଗ୍ରୀନ୍ କଲର୍ ଉପରେ ବ୍ଲୁ କଲର୍ କମ୍ବିନେସନ୍ ଉପରେ ଆଏବା ଇ ସମ୍ବଲପୁରୀ ଶାଢ଼ୀଟା ବି। ଦେଖୁନ୍, ସପ୍ଟା ଡିଜାଇନ୍ ଉପରେ ଆସିଯିବା ଆଉ ପାଟ ବର୍ଡର ବି ଆପଣମାନେ ପାଇଯିବେ। ଦେଖୁନ୍ କେତେ ବଢ଼ିଆ କଲେକ୍ସନ୍ଟେ, ବହୁତ ସୁନ୍ଦର କଲେକ୍ସନ୍ଟେ। ଦେଖୁନ୍, ଏଇଟା ଦେଖୁନ୍, ସପ୍ଟା ଡିଜାଇନ୍ ଉପରେ ରେଡ୍ କଲର୍ କମ୍ବିନେସନ୍ ଉପରେ ବ୍ଲାକ୍ କଲର୍ ଆଉ ରେଡ୍ କଲର୍। ଦେଖୁନ୍, ଏଇଟା ବି ଗୁଟେ କଲର୍ ଅପସନ୍ ତାର ସପ୍ଟା ଡିଜାଇନ୍ ଉପରେ। ବହୁତ ବଢ଼ିଆ କଲେକ୍ସନ୍ଟେ। ଦେଖୁନ୍ କେତେ ସୁନ୍ଦର କଲେକ୍ସନ୍ଟେ, ବହୁତ ବଢ଼ିଆ ଲାଗୁଛେ। ଇ ସମ୍ବଲପୁରୀ ଶାଢ଼ୀଟା ବି ବହୁତ ୟୁନିକ୍ କଲେକ୍ସନ୍ଟେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଇଟା ତ ଦେଖୁନ୍, ପୁରା ଡିଜାଇନର ସପ୍ଟା ଉପରେ ସିକ୍ସ ବର୍ଡର ଉପରେ ଆଏବା, ପୁରା ବହୁତ ସୁନ୍ଦର କଲେକ୍ସନ୍ଟେ। ଦେଖୁନ୍, ଏଇଟା ଗୁଟେ ନୂଆ କଲେକ୍ସନ୍ଟେ। ଦେଖୁନ୍, ତାର କଲର୍ କମ୍ବିନେସନ୍ଟା ବି ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଆଜିର କଲେକ୍ସନ୍ ମାନେ ପୁରା ଧମାକାଦାର ସମ୍ବଲପୁରୀ ଶାଢ଼ୀ ମାନେ ଆସିଛେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଇଟା ଗୁଟେ ୟେଲୋ କଲର୍ ଆଉ ବ୍ଲୁ କଲର୍ କମ୍ବିନେସନ୍ ଉପରେ ଏଇଟା ଗୁଟେ ସିକ୍ସ ବର୍ଡର ଇ ସମ୍ବଲପୁରୀ ଶାଢ଼ୀ ବି ଆଏବା। ଦେଖୁନ୍ କେତେ ବଢ଼ିଆ କାମ ହେଇଛେ ପୁରା। ଦେଖୁନ୍, ପୁରା ମାଛ ବର୍ଡର ଉପରେ ଆସିଯିବା, ବହୁତ ବଢ଼ିଆ କଲେକ୍ସନ୍ଟେ। ଦେଖୁନ୍, ଏଇଟା ତ ଦେଖୁନ୍, ଆଉ ଗୁଟେ ରାମା ଗ୍ରୀନ୍ କଲର୍ ଆଉ ଲାଇଟ୍ କଲର୍ କମ୍ବିନେସନ୍ ଉପରେ। ଏଇଟା ଗୁଟେ ତାର ଅଲଗା କଲର୍ କମ୍ବିନେସନ୍ ଆଏବା ସେମ୍ ଡିଜାଇନ୍ ଉପରେ। ତାର କଲର୍ ଅପସନ୍ ଏଇଟା ଆଉ ଗୁଟେ ଆଏଲା। ଏଇଟା ଗୁଟେ ବି ସିକ୍ସ ବର୍ଡର ଉପରେ ଡିଜାଇନର ସପ୍ଟା ଶାଢ଼ୀ। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଇ କଲେକ୍ସନ୍ଟା ବି। ଏଇଟା ଦେଖୁନ୍, ପୁରା ଗ୍ରୀନ୍ କଲର୍ ଉପରେ ଆଏବା ଆଉ ବ୍ଲାକ୍ କଲର୍ ଉପରେ ଆଏବା। ଇ ସମ୍ବଲପୁରୀ ଶାଢ଼ୀଟା ବି ଡବଲ୍ ବର୍ଡର ଉପରେ। ଦେଖୁନ୍ କେତେ ବଢ଼ିଆ କଲେକ୍ସନ୍ଟେ, ବହୁତ ସୁନ୍ଦର କଲେକ୍ସନ୍ଟେ। ଦେଖୁନ୍, ପୁରା ବହୁତ ୟୁନିକ୍ ୟୁନିକ୍ ଡିଜାଇନ୍ ମାନେ ଆସିଛେ, ପୁରା ଗର୍ଜିୟସ୍ କଲର୍ ମାନେ। ଏଇଟା ଗୁଟେ ଦେଖୁନ୍, ପୁରା ପିଙ୍କ କଲର୍ ଆଉ ମେରୁନ୍ କଲର୍ ଆଉ ବ୍ଲାକ୍ କଲର୍ କମ୍ବିନେସନ୍ ଉପରେ ଇଟା ବି ଗୁଟେ ସିକ୍ସ ବର୍ଡର ସମ୍ବଲପୁରୀ ଶାଢ଼ୀ ଆପଣମାନେ ପାଇଯିବେ। ଦେଖୁନ୍, କେତେ ବଢ଼ିଆ କଲେକ୍ସନ୍ଟେ ଯେ। ଇ କଲେକ୍ସନ୍ଟା ବି ଆଉ ବହୁତ ସୁନ୍ଦର କଲେକ୍ସନ୍ଟେ। ଏତେ ସୁନ୍ଦର କଲେକ୍ସନ୍ଟେ ଯେ ଦେଖୁନ୍, ବହୁତ ୟୁନିକ୍ କଲେକ୍ସନ୍ଟେ। ଇଟା ଆଉ ଗୁଟେ ଦେଖୁନ୍, ପୁରା ଲାଇଟ୍ କଲର୍ ଆଉ ବ୍ଲୁ କଲର୍ କମ୍ବିନେସନ୍ ଉପରେ ଆଏବା। ହାତୀ ଡିଜାଇନ୍ ଅଛେ ଆଉ ମାଛ ବର୍ଡର ଅଛେ ମାଛ ଡିଜାଇନ୍ ଉପରେ। ଦେଖୁନ୍, ବ୍ଲୁ କଲର୍ ଆଉ ଗୁଟେ ଲାଇଟ୍ କଲର୍ କମ୍ବିନେସନ୍ ଉପରେ ଆଏବା। ଇ ସମ୍ବଲପୁରୀ ଶାଢ଼ୀଟା ବି ପୁରା ବହୁତ ସୁନ୍ଦର କଲେକ୍ସନ୍ଟେ। ଇଟା ଦେଖୁନ୍, ସପ୍ଟା ଡିଜାଇନ୍ ଉପରେ light colour, pink light colour ଆଉ ବ୍ଲୁ କଲର୍ କମ୍ବିନେସନ୍ ଉପରେ ପୁରା ବହୁତ ସୁନ୍ଦର ଫୁଲ୍ ପଡ଼ିଛେ। କେତେ ବଢ଼ିଆ କଲେକ୍ସନ୍ଟେ। ପୁରା ବ୍ଲାକ୍ କଲର୍ ତାର ଆଁଚଲ୍ ପାଇଯିବେ ଆପଣମାନେ ଏଥିରେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଇ କଲେକ୍ସନ୍ଟା ବି ବହୁତ ୟୁନିକ୍ କଲେକ୍ସନ୍ଟେ, ବହୁତ ବଢ଼ିଆ ସମ୍ବଲପୁରୀ ଶାଢ଼ୀଟେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇଟା ଗୁଟେ ଦେଖୁନ୍, ପୁରା ପିଙ୍କ କଲର୍ ଉପରେ ଆଉ ବ୍ଲୁ କଲର୍ ଉପରେ ସିକ୍ସ ବର୍ଡର ଉପରେ ଆଏବା। ପୁରା କେତେ ସୁନ୍ଦର ଫିନିସିଂ କାମ ଅଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇ କଲେକ୍ସନ୍ଟା ବି କେତେ ସୁନ୍ଦର ଡିଜାଇନଟେ। ଦେଖୁନ୍, ବହୁତ ସୁନ୍ଦର ଲାଗଲା। ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟରେ ସିଓର ଜନାବେ। ଇଟା ବି ଦେଖୁନ୍, ଗୁଟେ ମିଲନ ସପ୍ଟା ଶାଢ଼ୀ ଡବଲ ବର୍ଡର ଉପରେ ଆଏବା। ଇ ସମ୍ବଲପୁରୀ ଶାଢ଼ୀଟା ବି ବହୁତ ବଢ଼ିଆ କଲେକ୍ସନ୍ଟେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଇ କଲେକ୍ସନ୍ଟା ବି ବହୁତ ୟୁନିକ୍ କଲେକ୍ସନ୍ଟେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଇ ସମ୍ବଲପୁରୀ ଶାଢ଼ୀଟା ବି। ଦେଖୁନ୍, ଇଟା ଗୁଟେ ପୁରା ବହୁତ ସୁନ୍ଦର କଲେକ୍ସନ୍ଟେ। ସପ୍ଟା ଡିଜାଇନ୍ ଉପରେ ଆଏବା ଆଉ ମିଲନ ସପ୍ଟା ଉପରେ ଆଏବା ଆଉ ଡବଲ ବର୍ଡର ଉପରେ ଆଏବା। ରାନୀ ପିଙ୍କ କଲର୍ ଉପରେ ଆଏବା ଆଉ ବ୍ଲୁ କଲର୍ କମ୍ବିନେସନ୍ ଉପରେ ଇ ସମ୍ବଲପୁରୀ ଶାଢ଼ୀଟା ବି ଆପଣମାନେ ଏଥିରେ ବ୍ଲାଉଜ୍ ପିସ୍ ୱାର୍କ ମିଲିଯିବା। ଦେଖୁନ୍, କେତେ ବଢ଼ିଆ କଲେକ୍ସନ୍ଟେ। ଇଟା ଗୁଟେ ଦେଖୁନ୍, ପୁରା ବ୍ଲୁ କଲର୍ ଆଉ ଅରେଞ୍ଜ କଲର୍ କମ୍ବିନେସନ୍ ଉପରେ ସିକ୍ସ ବର୍ଡର ଉପରେ ପାଇଯିବେ। ଇ ସମ୍ବଲପୁରୀ ଶାଢ଼ୀଟା ବି ବହୁତ ବଢ଼ିଆ କଲେକ୍ସନ୍ଟେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଇ କଲେକ୍ସନ୍ଟା ବି ବହୁତ ବଢ଼ିଆ କଲେକ୍ସନ୍ଟେ। ଦେଖୁନ୍, ବହୁତ ସୁନ୍ଦର ଲାଗଲା ଇ କଲେକ୍ସନ୍ଟା ବି। କେତେ ସୁନ୍ଦର କଲେକ୍ସନ୍ଟେ ଦେଖୁନ୍, ୟୁନିକ୍ କଲେକ୍ସନ୍ଟେ, ବହୁତ ବଢ଼ିଆ। ଇଟା ଗୁଟେ ଦେଖୁନ୍, ପୁରା ଗର୍ଜସ୍ ଡିଜାଇନ୍ ଆଉ ଗର୍ଜସ୍ କଲର୍ଟେ, ପୁରା ସିକ୍ସ ବର୍ଡର ପୁରା ଲାଗିକିରି ଅଛେ। ବହୁତ ବଢ଼ିଆ କଲେକ୍ସନ୍ଟେ ଦେଖୁନ୍, ପୁରା ନୂଆ କଲେକ୍ସନ୍ଟେ ଇଟା ବି ଆସିଛେ। ଇ ସମ୍ବଲପୁରୀ ଶାଢ଼ୀଟା ମେରୁନ୍ କଲର୍ ଆଉ ରାମା ଗ୍ରୀନ୍ କଲର୍ ଉପରେ ଆଏବା। ଇ ସମ୍ବଲପୁରୀ ଶାଢ଼ୀଟା ବି ବହୁତ ବଢ଼ିଆ କଲେକ୍ସନ୍ଟେ। ଦେଖୁନ୍, କେତେ ୟୁନିକ୍ ଡିଜାଇନଟେ। ଇଟା ଗୁଟେ ଦେଖୁନ୍, ପୁରା pink colour, light pink colour ଉପରେ ସପ୍ଟା ଡିଜାଇନ୍ ଉପରେ ପାଇଯିବେ। ବ୍ଲାକ୍ କଲର୍ ଆଉ ପତର ଗ୍ରୀନ୍ କଲର୍ ଉପରେ ପୁରା ଫୁଲ୍ ବଡିରେ ମୟୂର ଆଁଚଲ୍ ଆସିଯିବା। ସପ୍ଟା ଡିଜାଇନ୍ ଉପରେ ସିକ୍ସ ବର୍ଡରରେ ପାଇଯିବେ। ଦେଖୁନ୍, ଇ ସମ୍ବଲପୁରୀ ଶାଢ଼ୀଟା ବି କେତେ ସୁନ୍ଦର ଗର୍ଜସ୍ କଲର୍ଟେ ଆଉ ଗର୍ଜସ୍ ଡିଜାଇନଟେ ହେଇଛେ। ଦେଖୁନ୍, ଇଟା ଦେଖୁନ୍, ପୁରା ଅରେଞ୍ଜ କଲର୍ ଆଉ ରେଡ୍ କଲର୍ କମ୍ବିନେସନ୍ ଉପରେ ସପ୍ଟା ଡିଜାଇନ୍ ଉପରେ ସିକ୍ସ ବର୍ଡର ଉପରେ ଆଏବା। ଇ ସମ୍ବଲପୁରୀ ଶାଢ଼ୀଟା ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇ କଲେକ୍ସନ୍ଟା ବି ବହୁତ ସୁନ୍ଦର କଲେକ୍ସନ୍ଟେ। ଦେଖୁନ୍, ରେଡ୍ କଲର୍ ଆଁଚଲ୍, ରେଡ୍ କଲର୍ ତାର ବ୍ଲାଉଜ୍ ପିସ୍ ବି ଆପଣମାନେ ଏଥିରେ ପାଇଯିବେ। ଦେଖୁନ୍, ଇଟା ଗୁଟେ ଦେଖୁନ୍, ଲାଇଟ୍ ପିଙ୍କ କଲର୍ ଉପରେ ଆଉ ବ୍ଲାକ୍ କଲର୍ କମ୍ବିନେସନ୍ ଉପରେ ପୁରା ଡିଜାଇନର ସପ୍ଟା, ମିଲନ ସପ୍ଟା ଆସିଯିବା। ଦେଖୁନ୍, କେତେ ବଢ଼ିଆ କଲେକ୍ସନ୍ଟେ, ପୁରା ଡବଲ ବର୍ଡର ଉପରେ ଆଏବା। ଏଥିରେ ବି ଆପଣମାନେ ବ୍ଲାଉଜ୍ ପିସ୍ ପାଇଯିବେ। ବ୍ଲାକ୍ କଲର୍ ଆଉ ବ୍ଲାକ୍ କଲର୍ ତାର ବର୍ଡର ବି ମିଲିଯିବା ଆଉ ବ୍ଲାକ୍ କଲର୍ ତାର ଆଁଚଲ୍ ବି ମିଲବା। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇ କଲେକ୍ସନ୍ଟା ବି ବହୁତ ୟୁନିକ୍ କଲେକ୍ସନ୍ଟେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଇଟା ଗୁଟେ ଦେଖୁନ୍, କଲର୍ ଅପସନ୍ ଆଉ ଗୁଟେ ଆଏଲା। ଇଟା ତ ପୁରା ଆମ୍ବ କଷି ଡିଜାଇନ୍ ହେଇଛେ। ଆଉ ଦେଖୁନ୍, କେତେ ପୁରା ସୁନ୍ଦର କଲେକ୍ସନ୍ଟେ, ପୁରା ତିନିଟା ଧଡ଼ିର ଅଛେ। ସବୁ ଫୁଲ୍ ବଡିରେ, ଆଁଚଲରେ ବି ଆମ୍ବ କଷି ପାଇଯିବେ। ଦେଖୁନ୍, ଆଉ ମାଛ ବର୍ଡର ଅଛେ, ପୁରା ପାଟ ବର୍ଡର ଇଟା। ଇଟା ଗୁଟେ ଦେଖୁନ୍, ଏତେ ବଢ଼ିଆ କଲେକ୍ସନ୍ଟେ, କେତେ ସୁନ୍ଦର କଲେକ୍ସନ୍ଟେ ଦେଖ, ପୁରା ଡବଲ ବର୍ଡର ଉପରେ ଆଏବା। ରେଡ୍ କଲର୍ ଆଉ ବ୍ଲାକ୍ କଲର୍ କମ୍ବିନେସନ୍ ଉପରେ। ଦେଖୁନ୍, ତାର ବଡିର କାମଟା ଦେଖୁନ୍, କେତେ ବଢ଼ିଆ କାମ ଯେ, କେତେ ସୁନ୍ଦର କଲେକ୍ସନ୍ଟେ ଦେଖୁନ୍, ବହୁତ ବଢ଼ିଆ ଲାଗଲା ଇ କଲେକ୍ସନ୍ଟା ବି। ଇଟା ଗୁଟେ ଦେଖୁନ୍, ଚେକ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀ, ପୁରା ବହୁତ ବଢ଼ିଆ କଲେକ୍ସନ୍ଟେ। ପୁରା ୟେଲୋ କଲର୍ ଆଉ ମେରୁନ୍ କଲର୍ ଆଉ ଘିଅ କଲର୍ କମ୍ବିନେସନ୍ ଉପରେ ଆଏବା ଇ ସମ୍ବଲପୁରୀ ଶାଢ଼ୀଟା। ଦେଖୁନ୍, ତାର ଆଁଚଲଟା ଦେଖୁନ୍, କେତେ ବଢ଼ିଆ କଲର୍ଟେ ଦେଖୁନ୍, ଆଉ କେତେ ସୁନ୍ଦର ଲାଗୁଛେ ଇ କଲେକ୍ସନ୍ଟା ବି। ଦେଖୁନ୍, କେତେ ସୁନ୍ଦର କଲେକ୍ସନ୍ଟେ, ବହୁତ ବଢ଼ିଆ ଲାଗଲା ଇ କଲେକ୍ସନ୍ଟା ବି। ଇଟା ଗୁଟେ ଦେଖୁନ୍, ପୁରା ଡବଲ, ପୁରା ସିକ୍ସ ବର୍ଡର ପୁରା ଲାଗିକି ଅଛେ। ବହୁତ ସୁନ୍ଦର କଲେକ୍ସନ୍ଟେ ଦେଖୁନ୍, ପୁରା ଚଉଡ଼ା ବର୍ଡର ଉପରେ ଆଏବା ଇ ସମ୍ବଲପୁରୀ ଶାଢ଼ୀଟା। ଦେଖୁନ୍, ପୁରାପୁରି ଏତେ ସୁନ୍ଦର ଆଁଚଲ୍ ଦେଖୁନ୍, ଓହୋ, ୱାଓ, ପୁରା ଗର୍ଜସ୍ ଡିଜାଇନଟେ ତାର ଆଁଚଲଟା ତ ଦେଖୁନ୍। ଏଇଟା ଗୁଟେ ଦେଖୁନ୍, କେତେ ସୁନ୍ଦର କଲେକ୍ସନଟେ। ଏଇଟା ଗୁଟେ ପୁରା ସିକ୍ସ ବର୍ଡର ଉପରେ ଆଏବା, ପୁରା ହାଫ୍ ହାଫ୍ ଡିଜାଇନ ଉପରେ। ଦେଖୁନ୍, ଇ କଲେକ୍ସନଟା ବି ପୁରା କେତେ ସୁନ୍ଦର ଲାଗୁଛେ, କେତେ ବଢ଼ିଆ ପୁରା ଗର୍ଜସ୍ କଲରଟେ ଆଉ ଗର୍ଜସ୍ ଡିଜାଇନଟେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଇ ସମ୍ବଲପୁରୀ ଶାଢ଼ୀଟା ବି। ଏଇଟା ଗୁଟେ ଦେଖୁନ୍, ପୁରା ସିମେଣ୍ଟ କଲର ଆଉ ବ୍ଲାକ୍ କଲର ଗୁଟେ ସିଙ୍ଗଲ ବର୍ଡର ଉପରେ ଆଏବା। ଡବଲ ବର୍ଡର ପୁରା ଲାଗିକି ଅଛେ, ସିଙ୍ଗଲ ବର୍ଡର ବାଗି ଲାଗୁଛେ। ବୋଇଲେ ବ୍ଲାକ୍ କଲର୍ କଲର୍ କମ୍ବିନେସନ୍। ଦେଖୁନ୍, ତାର୍ ଆଁଚଲ୍‌ର କାମଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇ କଲର୍ କମ୍ବିନେସନ୍‌ଟା ବି କେତେ ସୁନ୍ଦର କଲେକ୍ସନ୍‌ଟେ। ଏଇଟା ଗୁଟେ ଦେଖୁନ୍, ଆଉ ବଢ଼ିଆ ଗୁଟେ କଲେକ୍ସନ୍‌ଟେ, ଡବଲ୍ ବର୍ଡର, ସିକ୍ସ ବର୍ଡର ଉପରେ ଆଏବା। ଇ ସମ୍ବଲପୁରୀ ଶାଢ଼ୀ ପୁରା ଲାଇନିଂ କାମ ହେଇଛେ। ଏଇଟା ଗୁଟେ ବି ବହୁତ ବଢ଼ିଆ କଲେକ୍ସନ୍‌ଟେ ଦେଖୁନ୍, ପୁରା ବକ୍ସ ସପ୍ଟା ଡିଜାଇନ୍ ଉପରେ ଆଏବା। ଇ ସମ୍ବଲପୁରୀ ଶାଢ଼ୀଟା ବି ବହୁତ ବଢ଼ିଆ କଲେକ୍ସନ୍‌ଟେ ଦେଖୁନ୍। ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟରେ ସିଓର ଜଣାବେ। ଏଇଟା ଗୁଟେ ଦେଖୁନ୍, ଚେକ୍ ଡିଜାଇନ୍ ଉପରେ ସମ୍ବଲପୁରୀ ଶାଢ଼ୀ, ସପ୍ଟା ଡିଜାଇନ୍ ଉପରେ ପୁରା ନୂଆ କଲେକ୍ସନ୍‌ଟେ ଏଇଟା ଆସିଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇ କଲେକ୍ସନ୍‌ଟା ବି ବହୁତ ସୁନ୍ଦର କଲେକ୍ସନ୍‌ଟେ। ଦେଖୁନ୍, କେତେ ବଢ଼ିଆ କଲେକ୍ସନ୍‌ଟେ, ବହୁତ ୟୁନିକ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀଟେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇ ସମ୍ବଲପୁରୀ ଶାଢ଼ୀଟା ବି କେତେ ବଢ଼ିଆ କଲେକ୍ସନ୍‌ଟେ ଦେଖୁନ୍, ପୁରା ଦିଲ୍ ଖୁସ୍ ହେଇଯିବା ଆଜିର କଲେକ୍ସନ୍ ମାନେ ଦେଖିଲେ। ଏଇଟା ଦେଖୁନ୍, ପୁରା ହାଫ୍ ହାଫ୍ ଡିଜାଇନ୍, ସପ୍ଟା ଡିଜାଇନ୍ ଆଉ ରାମା ଗ୍ରୀନ୍ କଲର୍ ଉପରେ, ଟେରାକୋଟା ଡିଜାଇନ୍ ଉପରେ, ସିକ୍ସ ବର୍ଡର ଉପରେ ଆଏବା। ଇ ସମ୍ବଲପୁରୀ ଶାଢ଼ୀଟା ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଇ ସମ୍ବଲପୁରୀ ଶାଢ଼ୀ। ତାର ଆଁଚଲ୍‌ର କାମଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ, କେତେ ୟୁନିକ୍ କଲେକ୍ସନ୍‌ଟେ ଯେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଇ କଲେକ୍ସନ୍‌ଟା ବି। ଏଇଟା ଗୁଟେ ଦେଖୁନ୍, ବହୁତ ବଢ଼ିଆ କଲେକ୍ସନ୍‌ଟେ, ପୁରା ସିକ୍ସ ବର୍ଡର ଉପରେ ତିନିଟା ଲାଇନିଂ କାମ ହେଇଛେ। ଏଇଟା ଗୁଟେ ସପ୍ଟା ଡିଜାଇନ୍ ପୁରା ଶାଢ଼ୀ ଦେଖୁନ୍, ରାନୀ କଲର୍ ଉପରେ ଆଉ ଗ୍ରୀନ୍ କଲର୍ କମ୍ବିନେସନ୍ ଉପରେ, କଲର୍ କମ୍ବିନେସନ୍ ଉପରେ ଆଏବା। ଏଇ ସମ୍ବଲପୁରୀ ଶାଢ଼ୀଟା ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇ ସମ୍ବଲପୁରୀ ଶାଢ଼ୀ ମାନେ ବି ବହୁତ ବଢ଼ିଆ କଲେକ୍ସନ୍ ମାନେ ଦେଖୁନ୍। ଏଇଟା ଗୁଟେ ଦେଖୁନ୍, ବହୁତ ସୁନ୍ଦର କଲେକ୍ସନ୍‌ଟେ, ପୁରା ବଢ଼ିଆ କଲେକ୍ସନ୍‌ଟେ, ପୁରା ମନ୍ତ୍ର ମାନେ ବହୁତ ବଢ଼ିଆ କଲେକ୍ସନ୍‌ଟେ। ହାତୀ ଡିଜାଇନ୍, ସ୍ୱସ୍ତିକ ଡିଜାଇନ୍, ପୁରା ବହୁତ ସୁନ୍ଦର କଲେକ୍ସନ୍‌ଟେ ଦେଖୁନ୍। ପୁରା ବଢ଼ିଆ ମାନେ ବହୁତ ସୁନ୍ଦର କଲେକ୍ସନ୍‌ଟେ ଦେଖୁନ୍, ପୁରା ଦେଖିଲେ ଦିଲ୍ ଖୁସ୍ ହେଇଯିବା। ଇ ସମ୍ବଲପୁରୀ ଶାଢ଼ୀଟା ବି ଦେଖୁନ୍, ଏଇଟା ଗୁଟେ ଚେକ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀ, ୟେଲୋ କଲର୍ ଆଉ ବ୍ଲାକ୍ କଲର୍ କଲର୍ କମ୍ବିନେସନ୍। ଏଇଟା ତାର ଗୁଟେ କଲର୍ ଅପସନ୍ ଗଲାନ, ଏଇଟା ଆଉ ଗୁଟେ କଲର୍ ଅପସନ୍ ଆସିଗଲା। ଦେଖୁନ୍, ଇ କଲେକ୍ସନ୍‌ଟା ବି କେତେ ବଢ଼ିଆ ଲାଗୁଛେ। ଦେଖୁନ୍, କେତେ ସୁନ୍ଦର କଲେକ୍ସନ୍‌ଟେ, ବହୁତ ବଢ଼ିଆ କଲେକ୍ସନ୍‌ଟେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଇ ସମ୍ବଲପୁରୀ ଶାଢ଼ୀଟା ବି, ବହୁତ ୟୁନିକ୍ କଲେକ୍ସନ୍‌ଟେ ଦେଖୁନ୍। ଏଇଟା ଗୁଟେ ଆଉ ଗୁଟେ ସମ୍ବଲପୁରୀ ଶାଢ଼ୀ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇ କଲର୍ କମ୍ବିନେସନ୍‌ଟା ତ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ପୁରା ନ୍ୟୁ କଲର୍‌ଟେ ଆସିଛେ, ନ୍ୟୁ କଲର୍ ଆଉ ନ୍ୟୁ ଡିଜାଇନ୍‌ଟେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଯେତ୍କି ବି ଶାଢ଼ୀ ଆପଣମାନେ ଦେଖିଲେ, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ସମ୍ବଲପୁରୀ ଶାଢ଼ୀ ମାନେ। ଆଜିର କଲେକ୍ସନ୍ ମାନେ ଦେଖିଲେ ପୁରା ଦିମାଗ ଖରାପ ହେଇଯିବା। ଏଇଟା ଗୁଟେ ଦେଖୁନ୍, ସିକ୍ସ ବର୍ଡର ଉପରେ ଆଏବା। ଇ ସମ୍ବଲପୁରୀ ଶାଢ଼ୀଟା ବି କେତେ ବଢ଼ିଆ କଲେକ୍ସନ୍‌ଟେ ଦେଖୁନ୍, ବହୁତ ବଢ଼ିଆ ଲାଗଲା। ଇ ସମ୍ବଲପୁରୀ ଶାଢ଼ୀଟା ବି କେତେ ସୁନ୍ଦର କଲେକ୍ସନ୍‌ଟେ ଦେଖୁନ୍। ମୟୂର ଆଁଚଲ୍, ପୁରା ବହୁତ ସୁନ୍ଦର କଲେକ୍ସନ୍‌ଟେ ପାଇଯିବେ ଏଇଟା ମାନେ ବି। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଇ ସମ୍ବଲପୁରୀ ଶାଢ଼ୀଟା ବି ବହୁତ ବଢ଼ିଆ କଲେକ୍ସନ୍‌ଟେ, ବହୁତ ୟୁନିକ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀ। ଏଇଟା ଗୁଟେ ଲୋ ପ୍ରାଇସ୍ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଇ ସମ୍ବଲପୁରୀ ଶାଢ଼ୀଟା ବି। ଏଇଟା ଗୁଟେ ଲୋ ପ୍ରାଇସ୍ ସମ୍ବଲପୁରୀ ଶାଢ଼ୀ, ବହୁତ ବଢ଼ିଆ ସମ୍ବଲପୁରୀ ଶାଢ଼ୀଟେ ଦେଖୁନ୍, ବହୁତ ବଢ଼ିଆ ଲାଗଲା ଇ କଲେକ୍ସନ୍‌ଟା ବି। ଏଇଟା ବି ଦେଖୁନ୍, ପୁରା ସପ୍ଟା ଡିଜାଇନ୍ ଫୁଲ୍ ବଡି ପାଇଯିବେ ଇ ସମ୍ବଲପୁରୀ ଶାଢ଼ୀରେ ବି। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ପୁରା ବହୁତ ସୁନ୍ଦର କଲେକ୍ସନ୍‌ଟେ। ତାର ଆଁଚଲ୍‌ର କାମଟା ଦେଖୁନ୍, ବ୍ଲୁ କଲର୍ ଆଉ ଲାଇଟ୍ ପିଙ୍କ କଲର୍ ଉପରେ ଆଏବା ଇ ସମ୍ବଲପୁରୀ ଶାଢ଼ୀଟା ବି। ଦେଖୁନ୍, ଏଇଟା ଗୁଟେ ସିମେଣ୍ଟ କଲର୍ ଉପରେ ବି, ଏଇଟା ଗୁଟେ ବି ଲୋ ପ୍ରାଇସ୍ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଇ କଲେକ୍ସନ୍‌ଟା ବି, ବହୁତ ୟୁନିକ୍ କଲେକ୍ସନ୍‌ଟେ, ବହୁତ ବଢ଼ିଆ କଲେକ୍ସନ୍‌ଟେ। ଦେଖୁନ୍, କେତେ ସୁନ୍ଦର କଲେକ୍ସନ୍‌ଟେ, ବହୁତ ବଢ଼ିଆ ଟେରାକୋଟା ଡିଜାଇନ୍ କାମ ହେଇଛେ। ଏଇଟା ଗୁଟେ ଦେଖୁନ୍, ଫୁଲ୍ ବଡି ସମ୍ବଲପୁରୀ ଶାଢ଼ୀ, ପୁରା ମାଛ, ସରି, ସପ୍ଟା ଡିଜାଇନ୍ ଉପରେ ଆଏବା। ଦେଖୁନ୍, ଡବଲ୍ କଲର୍ କମ୍ବିନେସନ୍ ଉପରେ, କଲର୍ କମ୍ବିନେସନ୍ ଉପରେ ଆଏବା ଇ ସମ୍ବଲପୁରୀ ଶାଢ଼ୀଟା ବି। ବହୁତ ବଢ଼ିଆ ସମ୍ବଲପୁରୀ ଶାଢ଼ୀଟେ, ଏଇଟା ଲୋ ପ୍ରାଇସ୍‌ର ଆସିଯିବା। ଦେଖୁନ୍, ଏଇଟା ଗୁଟେ ବି ତାର ଆଉ ଗୁଟେ ଡିଜାଇନ୍ ସମ୍ବଲପୁରୀ ଶାଢ଼ୀ, ଏଇଟା ବି ଗୁଟେ ଲୋ ପ୍ରାଇସ୍। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଇ ସମ୍ବଲପୁରୀ ଶାଢ଼ୀଟା ବି। ପୁରା ୟୁନିକ୍ କଲେକ୍ସନ୍‌ଟେ ଏଇଟା ବି। ଦେଖୁନ୍, ଲୋ ପ୍ରାଇସ୍ ସମ୍ବଲପୁରୀ ଶାଢ଼ୀ ଏଇଟା ବି ଗୁଟେ। କେନ୍ତା ସୁନ୍ଦର କଲେକ୍ସନ୍‌ଟେ ଦେଖୁନ୍, ବହୁତ ୟୁନିକ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀଟେ, ପୁରା ଡବଲ୍ କଲର୍ କମ୍ବିନେସନ୍ ଉପରେ ଆଏବା ଇ ସମ୍ବଲପୁରୀ ଶାଢ଼ୀଟା। ଏଇଟା ବି ଗୁଟେ କମ୍ ଦାମର ସମ୍ବଲପୁରୀ ଶାଢ଼ୀ।